ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜ୍ ଦେଖ, ଇଟା ଫେର୍ ଗୁଟେ ଜାଗା ଯାଉଛୁଁ ବୁଲି। ଆମର୍ ଇ ପାଖେ ନାଗେନପାଲି ମନ୍ଦିର୍ ପ୍ରତିଷ୍ଠା ଦେଖି ଇଟା ବାହାରିଛୁଁ, ଯେନ୍ ଗ୍ରୁପ୍ ଯାଏସୁଁ ନାନୀ ମାନକର୍ ସାଙ୍ଗେ, ସମସ୍ତେ ମିଶିକରି ଇଟା ବାହାରିଛୁଁ। ତ ଇଟା ମନ୍ଦିର୍ କେ ପହଞ୍ଚି ଆଇଲୁନ। ତ ଇ ଯେନ୍ ଫଟୋ ଦେଇଛେ, ଲୋଚନା ବିଶ୍ୱାଲ ଓ ଦେବାର୍ଚନ ବିଶ୍ୱାଲ, ତାକର୍ ପୁଅ ଇଟା ବନ୍ଦେଇଛନ୍ ମନ୍ଦିର୍। ଆଉ ଇ ମନ୍ଦିର୍ ବନାବାର୍ ପଛେ କାରଣ ଅଛେ, ବୋଇଲେ ସେ ତାକର୍ ଯିଏ ବନେଇଛନ୍, ତାକର୍ ମା ସାଙ୍ଗେ ପରେ ମନ୍ଦିର୍ କେ ଯାଇଥିଲେ। ଆଉ ସେନୁ ଏତ୍କି ଭିଡ଼ ଥିଲା ସେ ମନ୍ଦିର୍ ଯେ ନଦୀକେ ସେମାନେ ଉହୁଲି ଯିବାର୍ ଉପରେ ଥିଲେ। ଆଉ ସେମାନେ ଭିଡ଼ର୍ ଲାଗି ମନ୍ଦିର୍ ଦର୍ଶନ୍ କରି ନାଇଁ ପାରଲେ। ବେଲେ ସେନୁ ତାକର୍ ମା'କେ କହିଥିଲେ ଯେ ମୁଇଁ ଯେନ୍ତେ ହିଁ ହଉ ବଡ଼୍ ହେଲେ ଗୁଟେ ମନ୍ଦିର୍ଟେ ବନାମି ମା, ଦେଖବୁ ବୋଲିଥିଲେ। ବେଲେ ତାକର୍ ମା ବାପା ତ ଦୁହିଟା ଖରାପ୍ ହେଇଗଲେନ। ବେଲେ ତାକର୍ ପୁଅ ଇଟା ତାକର୍ ମା'କେ ଯେନ୍ କଥା ଦେଇଥିଲେ, ସେ ସପନ୍ ପୁରା କରବାର୍ ଲାଗି ଇଟା ତାକର୍ ପୁଅ ମନ୍ଦିର୍ ବନେଇଛନ୍। ହେନ୍ତା ବୋଲି ତାକର୍ ଗାଁ ଲୁକେ କହୁଥିଲେ ସେନୁ। ତ ବେଲେ ବହୁତ୍ ବଡ଼୍ଟେ ଜିନିଷ୍ ଏ ବିଲ୍, ମା ବାପାର୍ ଇଚ୍ଛା ପୁରା କରି ପାରବାର୍ଟା। ଆଉ ଇଟା ଯେନ୍ ବନା ହେଇଛେ, ଇଟା ସବୁ ତାକର୍ ଜାଗା ଏ। ଆଉ ତାକର୍ ସେଥିର୍ ପଛାଡ଼କେ ଭିଲ୍ ବହୁତ୍ ଜାଗା ଅଛେ, ଯେତ୍କି ଭୁଜି ଭୁଜା ଦଉଛନ୍, ମଣ୍ଡପ୍ ସବୁ ଇଟା ତାକର୍ ଜାଗା ଏ। ଆଉ ବହୁତ୍ ବଡ଼୍ ମନ୍ଦିର୍ଟେ ଭି ଏ। ଆଉ ପୁରା ସବୁ ଶାନ୍ତି ଶୃଙ୍ଖଳା ହିସାବେ ସବୁ ସୁବିଧା ବି କରିଥିଲେ ଭଲ୍ କରି। ତାକର୍ ମା ବାପାର୍ ଫଟୋ ଏଟା ଆଗାଡ଼େ ଯାଉନ୍ ସେର୍ ଗେଟ୍ ନୁ ପହେଲାରୁ ରଖା ହେଇଛେ। ଆଉ ଇଟା ହଉଛେ ପୂଜା ମଣ୍ଡପ୍। ଚାରିଆଡ଼େ ଚାରିଟା ଦ୍ୱାର୍ ବନେଇଥିଲେ, ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ ଦ୍ୱାର୍। ଆଉ ଇଟା ସେ ଯଜ୍ଞ ମଣ୍ଡପ୍, ଯେନ୍ ମାନେ କି ବସିଥିଲେ ପୂଜାନୁ, ସେମାନେ ଇଟା ସେଥିର୍ ସାଇଡ୍ କେ କରିଥିଲେ। ସେନୁ କେତେ ଯୋଡ଼ି ଇଟା ବସିଛନ୍ ସବୁ ପୂଜାରେ, ହୋମ ହଉଛେ। ବହୁତ୍ ଜାଗା ଅଛେ, ସବୁ ପରେ ଏଟା ତାକର୍ ନିଜର୍ ଜାଗା ଏ, ଯେ କି ମନ୍ଦିର୍ ବନେଇଛନ୍। ମାନେ ବହୁତ୍ ଖୁସି ଲାଗ୍ସି ବିଲ୍ ଏନ୍ତା ଜିନିଷ୍ କି ନିଜର୍ ପୁଅ ନିଜର୍ ମା ବାପାର୍ ଇଚ୍ଛାକେ ପୁରା କରି କରି ବନେଇ ପାରବାର୍ଟା ବହୁତ୍ ଖୁସିର୍ କଥା ଭିଲେ। ତ ବହୁତ୍ ଭଲ୍ ଲାଗଲା ଭିଲ୍, ଗଲୁଁ ଯେ ସେନ୍କେ। ସବୁ ସୁବିଧା ବି ପୁରା ଭଲ୍ ହେଇକରି କରିଥିଲେ। ଯେନୁ ଭୋଗ ଦଉଥିଲେ ସେଟା ବି ବହୁତ୍ ଶାନ୍ତି ଶୃଙ୍ଖଳାରେ ସେଟା ଦଉଥିଲେ। ଭିଡ଼ ହେଲେ ଭିଲ୍ ସବୁ ସୁବିଧା ହେଇଥିଲା ବୋଲି କିଛି ଅସୁବିଧା ନାଇଁ ହଉଥାଇ। ଆଉ ଇଟା ବସିଥିଲେ ଦୁଇ ଜଣ ଗୁରୁଜୀ ବାଗିର୍ ହେନ୍ତା ବଡ଼୍ ଜଣ୍ ମାନେ, ସଭେ ତାହାକୁ ଜୁହାର୍ କରୁଥିଲେ। ଆଉ ଇଟା ମନ୍ଦିର୍ କେ ସବୁ ଦାନ୍ ମାନେ ଦେଇଛନ୍। ବହୁତ୍ଟେ ଜିନିଷ୍ ପଡ଼ିଥିଲା ଆଉ ଆନୁଥିଲେ ବି ଆଉ ଯେନ୍ ଯେନ୍ ମାନେ ଦଉଛନ୍। ଆଉ ଏତ୍କି ଇଟା ଦେବାର୍ ଲାଗି ଥିଲା ମନ୍ଦିର ଲାଗି। ଆଉ ଇଟା ସେଥିର୍ ପଛ ଆଡ଼କେ ଇଟା ଭୋଗ ଦଉଥିଲେ। ବେଲେ ବହୁତ୍ ଭିଡ଼୍ ଥିଲେ ଭିଲ୍, ହେଲେ ଭିଲ୍ ବହୁତ୍ଟେ ଷ୍ଟଲ୍ ବାହିର୍ କରିଥିଲେ ବୋଲି ଅସୁବିଧା ନାଇଁ ହଉଥାଇ, ଜଲ୍ଦି ଜଲ୍ଦି ଦେଇ ନଉଥିଲେ। ଆଉ ସିଆଡ଼େ ଯେ ଡବଲ୍ ଖାଉଥିଲା ବି ସିଆଡ଼କେ ଦଉଥିଲେ। ଆଉ ବହୁତ୍ ଭଲ୍ ଲାଗୁଥିଲା ଭିଲ୍। ଭାତ୍, ଡାଲମା, ଖଟ୍ଟା କରିଥିଲେ ଆଉ ଜିଲବି ଦଉଥିଲେ ହେଦିନ। ବେଲେ ଅଲଗା ଅଲଗା ଦିନ ଯେ ଯେନ୍ ଦିନ ଯେନ୍ ଜିନିଷ୍ ଦେଲା ସେ ହିସାବେ ଦଉଥିଲେ। ଆଉ ଇଟା ଆମେ ଭୋଗ ଖାଇବାର୍ ଲାଗି ଲାଇନ୍ରେ ଠିଆ ହେଇଛୁଁ, ନାନୀମାନେ ହେଟା ଆଗ୍କେ ଅଛନ୍। ଆଉ ହେଟା ସମସ୍ତେ ଆଏଲୁ ଆଉ ଫେର୍ ମନ୍ଦିର୍ ନୁ ଇଟା ଫଟୋ ମାନେ ହଉଛନ୍। ହେଲେ ମନ୍ଦିର୍ ଭିତର୍ କେ ଯେଇ ନାଇଁ ଦଉଥାଇ, ଗେଟ୍ ଦେଇ ନେଇଥିଲେ। ବେଲେ ଇଟା ସେ ଗେଟ୍ ନୁ ଟିକେ ବାଗିର୍ ଭିତର୍ ଆଡ଼କେ କରି କରି ଫଟୋଟେ ଉଠେଇ ନେଇଥିଲି। ତ ଇଟା ଥିଲା ଆଜିର ଭିଡିଓ। ଭିଡିଓ କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗଲେ ଲାଇକ୍ କରବେ, ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିନେବେ, ଫ୍ୟାମିଲି ଫ୍ରେଣ୍ଡ ମାନକେ ସେୟାର କରିନେବେ। ଆଉ କେନ୍ତା ଭିଡିଓ ଦେଖବାର୍ କେ ଚାହୁଁଛନ୍, ମତାମତ ଦେବେ ବେଲେ ସେ ହିସାବେ ବନାବାର୍ କେ ଚେଷ୍ଟା କରମି। ଆଉ ଗୁଟେ ଫ୍ରେଶ୍ ଫ୍ରେଶ୍ ଭିଡିଓରେ ଫେର୍ ଦେଖା ହେମା। ବାଏ।